ସେ ଆମର ନବରଙ୍ଗପୁର ଜିଲ୍ଲା ସଂଘର ଆମର ଇଲେକ୍ଟ୍ରୋନିକ ମିଡିଆ ଭାଇସ୍ ସେକ୍ରେଟାରୀ। ତ ହିସାବରେ ମୁଇଁ ବି ଆମର ନାଟଗୁରୁ ସଂଘ ବାଟଲେ ବି ଗୋଟେ ମିଡିଆ ହିସାବରେ ଅଛି। ତ ସେଇ ହିସାବରେ ଯେନ୍ ୟୁଟ୍ୟୁବର ଭାଇ ମାନକେ ଗୁରୁ ମନ ନା ଡାକଲାଇଛେ ନା ଯା, ଯେନ୍ ୟୁଟ୍ୟୁବର ଭାଇ ମାନକେ ଡାକବାଇଛେ ଯା। ଏନ୍ତି ବୋଲି ନାଇଁ, ଯିବାର ଆଏ, ଭିଡିଓ କର, କିନ୍ତୁ କଥାଟା ଆମର ଉପରେ କେ ନା ଆସଲା ପରା କାମ କରା। ମୁଇଁ ବି ଗୋଟେ ୟୁଟ୍ୟୁବର କହିଦେବି ଯେ ଗୋଟେ ନାଟ ଭିଡିଓ କରବାସ୍, ଫାର୍ଷ୍ଟ ଗୁରୁ ବେଡ଼େବାସ୍ ଯିବାସ୍, ଭିଡିଓ କର, ତାରପରେ ଭିଡିଓ କରଲା ପରେ ନେଇକି ଗୁରୁର କଣ୍ଟାକ୍ଟ ନମ୍ବର ଦେଇ ଦିଆସ୍। ସେ ମଝିକେ ବେକାର ପୁରେଇକି ଝାମେଲା ନା ପଡ଼ା। ସେ ଗୁରୁ କଣ୍ଟାକ୍ଟ ନମ୍ବର ଦେଇ ରହିଲେ ସେ ୟୁଟ୍ୟୁବ ତାନ ଦେଖିକରି ସେ ନାଟୁଆ ନାଟୁଆ କଥା ହେବେ, ଛିଟଲା କାମ। ଆର୍ ମୁଇଁ ବହୁତ କିଛି ନା କହି, ସମୟ ବହୁତ କମ, ତ ଏତ୍କି କହି ମୋର ବକ୍ତବ୍ୟ ଶେଷ କରୁଛି। ଧନ୍ୟବାଦ।